ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛ? ମୁଇଁ ତ ପୁରା ଭଲ୍ ଅଛେଁ। ଇ ଭିଡିଓଟା ଦେଖି ପାରୁଥିବ, ମୁଇଁ କାଏଁ ଯେ ସୁଟିଂ କରୁଛେଁ, ଭିଡିଓଟା ତମକୁ କାଏଁ ଯେ ଦେଖଉଛେଁ, ବହୁତ ଲୋକ୍ ନାଇଁ ଜାନବାର୍। ଯେନ୍ ଭିଡିଓଟା ମୁଇଁ ଦେଖଉଛେଁ, ଦେଖି ପାରୁଥିବ ବି, ଇନ ଯେନ୍ଟା କି ଗୁଟେ ମୁଇଁ ମିନି ଷ୍ଟୁଡିଓ ଭଳିଆ ବନେଇଛେଁ। କାଏଁ ଯେ ମିନି ଷ୍ଟୁଡିଓଟା ବନେଇଛେଁ? ଆକ୍ଚୁଆଲି ଇଟା ଯେନ୍ ଚ୍ୟାନେଲରେ ଭିଡିଓଟା ଦେଖୁଛ, ଇଟା ହଉଛେ ମୋର ନୂଆ ଚ୍ୟାନେଲ, ଆଉ ଇଟା ହଉଛେ ମୋର ବ୍ଲଗର ଚ୍ୟାନେଲ। ଆଉ ଗୁଟେ ଯେନ୍ଟା କି ମୋର ଗୁଟେ ଚ୍ୟାନେଲଟେ ଅଛେ, ଯେନ୍ ଚ୍ୟାନେଲଟା ହଉଛେ ନ୍ୟୁଜ୍ ଚ୍ୟାନେଲ, ଯେନ୍ଟା କି ନା କହି ଦଉଛେଁ, ସର୍ଚ୍ଚ କରବ ବେଲେ ଅଟୋମେଟିକ୍ ଆସିଯିବା ୟୁଟ୍ୟୁବରେ, ଟେକ୍ନିକାଲ ତ୍ରିଲୋଚନ 5595 ସର୍ଚ୍ଚ କରିଦେବ, ଯେନ୍ଟା କି ସରକାରୀ ଯୋଜନାର ନ୍ୟୁଜ୍ ମାନେ ଆଏସି, ଦେଖିପାରବ। ତ ବହୁତ ଲୋକ୍ କହୁଥିଲେ, କମେଣ୍ଟ ବି କରୁଥିଲେ କି କେନ୍ତା କରି ଭିଡିଓ ବନାସ, କେନ୍ତା କରି ଷ୍ଟୁଡିଓଟାକେ ବନେଇଛ। ଇଟା ସେଥିର୍ଲାଗି ମୁଇଁ ଦେଖେଇ ଦଉଛେଁ। ଦେଖ, ହେତେ କିଛି ଫେସିଲିଟି ନାଇଁ କରି, ଯେନ୍ଟା କି ନୂଆ ନୂଆ ଏବେ ମୁଇଁ ଆରମ୍ଭ କରିଛେଁ ବୋଲିକରି ଫେସିଲିଟି କିଛି ନାଇଁ କରି, କେବଲ ଲାଇଟ୍ ଫସ୍ ଫୁସା ଟିକେ ଲଗେଇଛେଁ। ଦେଖି ପାରୁଥିବ, ଏଇଟା ଯେନ୍ଟା କି ବାର ଲାଇଟ୍ ଦୁଇଟା ଲାଗିଛେ, ତାର ସାଙ୍ଗେ ଗୁଟେ ଷ୍ଟାଣ୍ଡଟା ରଖିଛେଁ, ଦେଖି ପାରୁଥିବ, ଷ୍ଟାଣ୍ଡଟା ରଖିଛେଁ, ଏଇଟା ଗୁଟେ ଟେବୁଲଟା ରଖିଛେଁ। ତାରପରେ ଦେଖି ପାରୁଥିବ, ଏଇଟା ଯେନ୍ଟା କି ମାଇକଟା ଲାଗିଛେ। ତ ଇ ଭଳିଆ ଯେନ୍ଟା କି ଗୁଟେ ମିନି ଷ୍ଟୁଡିଓଟା ବନେଇଛେଁ। ଆଉ ଯେନ୍ଟା କି ଇନ ଯେନ୍ ଭିଡିଓଟା ବନସି, ସେ ଭିଡିଓଟା ହେଲା ନ୍ୟୁଜ୍ ଚ୍ୟାନେଲର ଭିଡିଓଟା ବନସି। ତ ଏଇଟା ଦେଖି ପାରୁଥିବ ବି, ଏଇଟା ଯେନ୍ଟା କି ଆମର କ୍ୱାର୍ଟରଟା ଅଛି, ଇ କ୍ୱାର୍ଟରରେ ଯେନ୍ଟା କି ମିନି ଷ୍ଟୁଡିଓଟା ବନେଇଛେଁ। ଠିକ୍ ଅଛେ, ଦେଖି ପାରୁଥିବ ଏଇ ଭଳିଆ। ଆଉ କାଏଁ ଯେ ଭିଡିଓଟା ଦେଇଛେ, ଆକ୍ଚୁଆଲି ଯେନ୍ ମାନେ ବି ବନଉଛ ବେଲେ ଦେଖ, ନ୍ୟୁଜ୍ ଚ୍ୟାନେଲ ଭଳିଆ ଯଦି ବନଉଛ ବେଲେ ପର୍ସନାଲ କ୍ୱାର୍ଟରଟେ ଦରକାର ନିହାତି। ତ ସେଥିର୍ ଲାଗି ଏନ୍ତା କରି ବନେଇ ପାରବ, କିଛି ଖର୍ଚ୍ଚା ନାଇଁ ନ ଏଥି, ସାଦା ସିମ୍ପଲ କରବ ବୋଲେ ବି ହେଇଯିବା, ଯେନ୍ଟା କି ଏକ୍ସ ରେକର୍ଡ ହେସି। ଆଉ କ୍ୟାମେରାର କରବ ବୋଲେ ବି ଏଇଟା ପୁରା ହେଇପାରବା, କିଛି ନାଇଁ ସେ। ଦେଖ, ଦେଖି ପାରୁଥିବ। ଆର୍ ଯେନ୍ ଭାଇ ମାନେ, ଯେନ୍ ଆଜ୍ଞା ମାନେ ନାଇଁ ଦେଖବାର୍ ସେ ମୋର୍ ଚ୍ୟାନେଲକେ, ବୋଲେ ଯିବ ଆଉ ୟୁଟ୍ୟୁବରେ ସର୍ଚ୍ଚ କରବ ଟେକ୍ନିକାଲ ତ୍ରିଲୋଚନ 5595 ବୋଲିକରି। ଆଉ ଏଇଟା ହେଉଛେ ମୋର୍ ଯେନ୍ଟା କି ନୂଆ ଚ୍ୟାନେଲ। ଯେନ୍ ମାନେ ନୂଆ ହେଇକରି ଦେଖୁଛ, ନାଇଁ ଦେଖିଥିଲେ ଆଗରୁ, ବୋଲେ ଚ୍ୟାନେଲକେ ନିହାତି ଭାବେ ସବସ୍କ୍ରାଇବ କରି ରଖିଥିବ। ଯାହା ବି ବ୍ଲଗର ଚ୍ୟାନେଲ ଆସବା, ସବୁ ଯେନ୍ଟା କି ବ୍ଲଗର ଭିଡିଓ ଆସବା, ନୂଆ ନୂଆ ଭିଡିଓ ଆସବା, ସବୁ ତମର ପାଖକେ ପହଲା ପହଲା ପହଞ୍ଚିବା ଆଉ ପହଲା ପହଲା ଦେଖି ପାରବ। ଜୁହାର, ଆପଣମାନେ ଆମର ଭିଡିଓ ଫାଷ୍ଟରୁ ଲାଷ୍ଟ ପର୍ଯ୍ୟନ୍ତ ଦେଖିଥିବାରୁ ବହୁତ ବହୁତ ଧନ୍ୟବାଦ।